ଆଜି ଆସିଛେଁ ମୁଇଁ ଜୁଡ଼ିଓ, ଆମର୍ ବଲାଙ୍ଗୀରରେ ଯେନ୍ତା କି ଏବେ ଖୁଲିଛେ ଇଟା। ଆପଣମାନେ ଆସ୍ଲେନ କି ନାଇଁ କହେବେ, ଆଉ ଯଦି ନି ଆସ୍ବାର୍ ଚାଲୁନ୍, ଆପଣମାନେ ଆଜି ଦେଖିବେ କେନ୍ତା କାଣା ସବୁ ଭିତରେ ସାମାନ ଅଛି। ଭିତରକେ ଯିମି ଇହାଦେ, ଆଉ ସବୁ ଟିକେ ଟିକେ ଭିଡ଼ିଓ କରିକି ଆପଣମାନଙ୍କୁ ଭିଡ଼ିଓ ମାଧ୍ୟମରେ ଏକା ଦେଖାମି। ତ ଚାଲୁନ୍ ଦେଖମା, ପଲେଇ ଆସିଲି। ଆଉ ଇହାଦେ ଇଟା ନା ମୁଇଁ ଦୁପହର ଟାଇମ୍ରେ ଆସିଥିଲି, 3 ବଜେ ଆଡ଼େ। ତ ଇଟା ତ ପହଲା ତଲେ ଅଛେ, ଉପରକେ ପଛେ ଯିମା। ଆଉ ଗୁଟେ ସାଇଡ୍ କସ୍ମେଟିକ୍ ସାମାନ ବି ସବୁ ଅଛି, ଆଉ ଇଆଡ଼େ ଖାଲି ଡ୍ରେସ୍ ଇଟା ଥିଲା। ଆଉ ଇଟା ମାନେ ସବୁ ଦେଖୁନ୍, ମୁଇଁ ଭିଡ଼ିଓରେ ସବୁ ଆପଣମାନଙ୍କୁ ଆଜି ଦେଖାମି। ଏଇଟା କସ୍ମେଟିକ୍ ସାମାନ ମାନେ ପ୍ରାଇସ୍ ଠିକ୍ ଥିଲା, ଅତି ବେଶୀ ନି ଥାଇ। ଏଇଟା ବୋଧେ 99 ଏନ୍ତା ଥିଲା। ଆଉ କପଡ଼ା ଲତା ବି ଆଗକେ ଦେଖଉଛେଁ, ଦେଖିବେ ସବୁ ଠିକ୍ ଠାକ୍ ଅଛି। ବାକି ଅତି କମ୍ ପ୍ରାଇସ୍ରେ ଯଦି ଆପଣମାନଙ୍କୁ ଦରକାର କି ବି କମ୍ ପ୍ରାଇସ୍ରେ କପଡ଼ା ଲତା ଟିକେ ନାଇଁ ନ ଇନେ। ତ ଆଜି ନା ଟିକେ ମତେ କେନ୍ତା ଯେ ଖାଲି ଖାଲି ଲାଗୁଥିଲା ଜୁଡ଼ିଓ। ବୋଧେ ସାମାନ ପତର ସରି ଯାଇଛେ କି କାଣା କହି ନି ପାରେ। ବାକି ପୁରା ଭରା ପୁରା ନି ଥାଇ। ଆପଣମାନେ ଯଦି ମୋର୍ ଚ୍ୟାନେଲ୍ରେ ନୂଆ ହେଇକି ଅଛନ୍, ଫାର୍ଷ୍ଟ କରି ମୋର୍ ଭିଡ଼ିଓ ଦେଖୁଛନ୍, ଗୋଟେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ ବି କରବେ ଆଉ କମେଣ୍ଟ ମାଧ୍ୟମରେ ଜଣାବେ କି ବଲାଙ୍ଗୀରର କି ଆମର୍ ବଲାଙ୍ଗୀର ପାଖର ଆଖରର ମୋର୍ ଭିଡ଼ିଓ। ଆଉ ଇଆଡ଼େ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ସାମାନ ମାନେ ବି ଥିଲା। ଆଉ ଇ ଯେନ୍ ଟପ୍ ମାନେ ଥିଲା ନା, ଇୟରିଂ ମାନେ, ବଢ଼ିଆ ଅଛି ପୁରା। ଆଉ ପ୍ରାଇସ୍ ବି ଠିକ୍ ଅଛି, ପ୍ରାଇସ୍କେ ଦେଖିଲେ ବଢ଼ିଆ ହେଇଛି, 99 ଇଟା ମାନେ ସବୁ ଦେଖୁନ୍। ଗୁଟେ ସାଇଡ୍ ଖାଲି ନେଲ୍ ପଲିସ୍ ଇଟା ଅଛି, ଲିପଷ୍ଟିକ୍, ନେଲ୍ ପଲିସ୍ ଇଟା ସବୁ। ଆମେ ତଲେ ଅଛେ ଆଉ ସବୁ ଭିଡ଼ିଓ ଟିକେ ଟିକେ କରୁଥିଲି। ବୋଧେ ସାମାନ ଟିକେ ସରି ଯାଇଛି କାଁ ହେଲେ, ତ ଟିକେ ଖାଲି ଖାଲି ଅଛି ଦେଖୁନ୍। ଆଉ ପର୍ସ ମାନେ ବି ଇଆଡ଼େ ଦେଖଉଛେ, ଛୋଟ୍ ସାଇଜ୍ର, ବଡ଼୍ ସାଇଜ୍ର ସବୁ ମିଲିଯିବା। ଆଉ ଇଟା ପ୍ରାଇସ୍ ବୋଧେ 499 ବୋଧେ, ଟିକେ ମନେ ନି ପଡ଼ବା। ହଁ, ଦେଖୁନ୍, 500 ଏକା ଅଛି। ଆଉ ଇଆଡ଼େ ଚପଲ ମାନେ ତ ଭେରାଇଟି ହେନ୍ତା ଅଛି, ହେତେ ବି ନି ଥାଇ ଟିକେ ପର୍ସରେ। ଆଉ ଇଆଡ଼େ ଚପଲ ମାନେ ସବୁ, ସ୍ୟାଣ୍ଡେଲ ମାନେ ତ ଭଲ୍ ଲାଗୁଛେ ସାମାନ ମାନେ। ଆମର୍ ବଲାଙ୍ଗୀର ଏଇଟା ନୂଆ ହେଇକି ଯେହେତୁ ଖୁଲିଛେ, ସମସ୍ତେ ବହୁତ ଖୁସ୍ ଅଛନ୍। ଆଉ ମାର୍କେଟରେ ଭିଡ଼, ଜୁଡ଼ିଓ ତଲେ ତ ଆପଣମାନେ ଦେଖୁଥିବେ, ବହୁତ ଭିଡ଼ ରହୁଛନ୍, ସମସ୍ତେ ଆସୁଛନ୍ ଏଇଟା ଜୁଡ଼ିଓ ଯେହେତୁ ନୂଆ ଖୁଲିଛି ବଲାଙ୍ଗୀରରେ ବୋଲି। ଆଉ V2 ବି ଆପଣମାନେ ଗଲେନ କି ନାଇଁ? ମୁଇଁ V2 ଯାଇଥିଲି, ଆଉ ସେନର୍ ଭିଡ଼ିଓ ବି ମୁଇଁ ଦେଇଛେଁ। ଆଉ ଯଦି ନାଇଁ ଦେଖବାର୍, ଜଲ୍ଦି ଯାଇକି ଦେଖିଦେବେ। ସେନେ ବି କେନ୍ତା କାଣା ସାମାନ ଅଛି, ସବୁ ମୁଇଁ ଆପଣମାନଙ୍କୁ ଦେଖେଇଛେଁ, ସେୟାର କରିଛେଁ। ତ ଆଜି ଆସିଛେଁ ଯେହେତୁ ଜୁଡ଼ିଓ, ଭାବଲି ମୁଇଁ ଇନେ ବି କିଛି ଭିଡ଼ିଓ ବନାସି। କପଡ଼ା ଲତା ଯେନ୍ଟା ବି ଅଛି, ଆପଣମାନେ ବି ନାଇଁ ଆସବାର୍ ତ ଦେଖିକରି ଏଇ ଜାଗାକେ ଆସିପାରିବେ। ବଲାଙ୍ଗୀରରେ ଯେନ୍ ଶୀତଳ ଷଷ୍ଠୀ ହଉଥିଲା, ସେ ଟାଇମ୍ରେ ଜୁଡ଼ିଓ ବହୁତ ଭିଡ଼ ରହୁଥିଲା। ଏ ଟାଇମ୍ରେ ଏକା ଏଇଟା ଓପନିଂ ହେଇଥିଲା, ତ ବହୁତ ଭିଡ଼ ହଉଥିଲେ। ତ ସେ ଟାଇମ୍ରେ ମୁଇଁ ନାଇଁ ଆସି, ଭାବଲି ଟିକେ ଖାଲି ହଉ, ଆସ୍ମି ଯେ ବଢ଼ିଆ ସେ ଭିଡ଼ିଓ କରି ହେବା, ଆଉ ଆପଣମାନଙ୍କର ସାଙ୍ଗେ ବି ମୁଇଁ ସେୟାର କରିପାରମି। ଆଉ ଛୁଆମାନଙ୍କର ସାର୍ଟ ପ୍ୟାଣ୍ଟ ମାନେ ବି ଯେନ୍ଟା ଅଛି, ଭଲ୍ ଲାଗୁଥିଲା ସବୁ। ଉପରେ ଅଛି ଛୁଆମାନଙ୍କର ଡ୍ରେସ୍ ମାନେ ସବୁ, ଆଉ ପ୍ରାଇସ୍ ବି ଠିକ୍ ଠାକ୍ ଅଛି। ତ ଇନକେ ଆସ୍ଲେ ଯାଇ ଜାନି ହେବା କେନ୍ତା କାଣା କପଡ଼ା ଏ, ଆଉ ପ୍ରାଇସ୍, କପଡ଼ାକେ ଦେଖିକରି କେନ୍ତା ଅଛି ସବୁ। ତ ବହୁତଟେ ତ ଏନ୍ତା ମଲ୍ ମାନକୁ ଆସ୍ଲେ ନା କେନ୍ଟା ନେମି କାଣା ଟିକେ ଭାବି ନି ହେଇ, କନଫ୍ୟୁଜ୍ ହେଇଯିବାର୍ କେ ସବୁ ପଡ଼୍ସି, କେନ୍ ସାମାନ ନେଲେ ଠିକ୍ ହେବା। ମେନ୍ ହଉଛେ କପଡ଼ା ଦେଖିକରି ନେବାର୍ କଥା। କଲର୍ ମାନେ ସବୁ ଭଲ୍ ଲାଗୁଥିଲା, ଯେନ୍ ବି କଲର୍ ମାନେ ଅଛି, ଲାଇଟ୍ କଲର୍ରେ ବି ଅଛି ଆଉ ଡିପ୍ କଲର୍ରେ ବି ଅଛି। ଲେଡ଼ିଜ୍ ମାନଙ୍କରଟା ଗୁଟେ ସାଇଡ୍ ଅଲଗା ଅଛି, ଜେଣ୍ଟସ୍ ମାନଙ୍କରଟା ବି ଅଲଗା ଅଲଗା ସବୁ ଅଛି, ଛୁଆ ମାନଙ୍କରଟା ଗୁଟେ ସାଇଡ୍। କୁର୍ତ୍ତୀରେ କି ଟପ୍ରେ ପିନ୍ଧବାର୍ ଯେନ୍ ବି ପ୍ୟାଣ୍ଟ ମାନେ ନା, ଏନ୍କି ଆକ୍ଚୁଆଲି ପଲେଇ ଆସ୍ବାର୍ କଥା। ବଢ଼ିଆ ସେ ସବୁ ପ୍ରିଣ୍ଟର ଆଉ କଲର୍ ମ୍ୟାଚିଂ କରିକି ନେଇ ହେବା। ଫ୍ରି ଟାଇମ୍‌ରେ ଆସବାର୍ କଥା, ଯେନ୍ତା କି ବୁଲି ବୁଲି ବଢ଼ିଆ ସେ ଦେଖି ହେବା। ଆଉ ହରବରି ଟାଇମ୍‌ରେ ଆସଲେ ଏତେଟେ କାଣା ସବୁ ସାମାନ ଦେଖବ? ଆଉ ଏଟା ମୁଇଁ ଉପରକେ ପଲେଇ ଆସିଛେଁ ଇହାଦେ। ଆଉ ଉପରେ ଦେଖୁନ୍, ଛୁଆମାନଙ୍କର ଇଆଡ଼େ ସବୁ ଡ୍ରେସ୍ ମାନେ ଯେନ୍ ଅଛି, ସବୁ ଆମେ ଏଟା ବୁଲି ବୁଲି ଦେଖୁଛୁଁ। ବିଶାଲ ପାଖେ ଏକା ଜୁଡ଼ିଓ ଖୁଲିଛେ, ସେଥିର୍ଲାଗି ତଲେ ଟିକେ ଭିଡ଼ ରହୁଛନ୍। ଏଟା 149 ଅଛି ପ୍ରାଇସ୍। ଇଆଡ଼େ ପ୍ରାଇସ୍‌ଟା ଠିକ୍ ଅଛି ଛୁଆମାନଙ୍କର ଡ୍ରେସ୍‌ରେ। ଏଟା ଦେଖୁନ୍, ଏଟା ସବୁ 300 ଅଛି ଏ ପ୍ରାଇସ୍‌ଟା, ମାନେ ଭଲ୍ ଅଛି। ଇଆଡ଼େ ଏଟା ସବୁ ଅଲଗା ଅଲଗା ଅଛି, ସବୁ ସେମ୍ ନାଇଁନ। ଫିର୍ ପୁରା ଉପରକେ ଯାଉଛେଁ ଏଟା। ଚାଲୁନ୍ ଦେଖମା ଉପରେ କାଣା ସବୁ ଅଛି। ଉପରେ ଏଇଟା ଜେଣ୍ଟସ୍ ମାନଙ୍କରଟା ସବୁ ଅଲଗା ଅଲଗା, ତଲ୍ ଉପର୍। ତ ଠିକ୍ ଠାକ୍ ଅଛି ସବୁ। ଉପରେ ବି ଟିକେ ମୁଇଁ ବୁଲିକରି ଭିଡ଼ିଓ ଟିକେ କରିଦେଲି, ଆପଣମାନେ ଦେଖିବେ ବୋଲି। ଆଉ ବାବୁକେ ମୁଇଁ ଆନିକି ଇଟା ଆସିଥିଲି, ତ ସେ ବି ଟିକେ ହରବର ହଉଥିଲା, ଚାଲ ଯିମା ବୋଲି। ବେଲେ ଟିକେ ଟିକେ ବୁଲିଥିଲି ସବୁଆଡ଼େ, ପୁରା ଭିତର ଭିତର ନାଇଁ ଯାଇନ, ଉପରକେ ଆସିଥିଲି। ତ ଏତେ ଇଟା ଉପରେ ଭିଡ଼ିଓ କରିକି ଫିର୍ ସିଧା ମୁଇଁ ତଲକେ ପଲେଇ ଆସିଲି। ଆଉ ଭିଡ଼ିଓ ମାଧ୍ୟମରେ ଆପଣମାନେ ଦେଖିପାରିଥିବେ, ଯେନ୍ମାନେ ନାଇଁ ଦେଖବାର୍ ଜୁଡ଼ିଓ, ଯେନ୍ମାନେ ନାଇଁ ଆସବାର୍। ଆଉ ଯଦି ନି ଆସବାର୍, ଆପଣମାନେ ବି ବୁଲି ଆସୁନ୍, ଦେଖୁନ୍ ଯେନ୍ ସାମାନ କପଡ଼ା ଲତା ଆପଣମାନଙ୍କୁ ଭଲ୍ ଲାଗ୍ବା, ନେଇକି ଯିବେ। ଆଉ ଆଶା କରୁଛେଁ ଆଜିର ଇ ଭିଡ଼ିଓଟା ଭଲ୍ ଲାଗିଥିବା। ମୋର୍ ତ ଡେଲି ରୁଟିନ୍ ବ୍ଲଗ୍ ଭିଡ଼ିଓ ଆଏସି। ତ ଯଦି ଆପଣମାନେ ନୂଆ ଅଛନ୍ ଚ୍ୟାନେଲ୍‌ରେ, ତ ଜଲ୍ଦି ଜଲ୍ଦି ଯାଇକି ଗୁଟେ ସବସ୍କ୍ରାଇବ୍ କରିଦେବେ। ନୂଆ ନୂଆ ଭିଡ଼ିଓ ଆସ୍ବା ମୋର୍, ଦେଖିପାରବେ। ଭିଡ଼ିଓଟା କେନ୍ତା କାଣା ଲାଗଲା, ଆପଣମାନେ କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ଲାଇକ୍ କରବେ, ଲାଇକ୍ କରବାର୍‌କେ ବିଲକୁଲ ନି ଭୁଲବେ। ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦେବେ। ସମସ୍ତେ ଦେଖିପାରବେ ଆମର୍ ବଲାଙ୍ଗୀର ଜୁଡ଼ିଓର ସାମାନ, କପଡ଼ା ଲତା କେନ୍ତା କାଣା ସବୁ ଅଛି। ତ ମୁଇଁ ରହୁଛେଁ, ଫିର୍ ମୋର୍ ନୂଆ ଗୁଟେ ଭିଡ଼ିଓ ବ୍ଲଗ୍ ଆସ୍ବା। ରହିଲି, ଜଲ୍ଦି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦଉନ୍ ଆଉ ଯାଉନ୍। Bye bye.